ନମସ୍କାର, ମା ମଙ୍ଗଳା ହ୍ୟାଣ୍ଡଲୁମ୍ କେ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ଆମେ 2 ଦିନ ତଲେ ଗୁଟେ ଭିଡିଓ ଦେଇଥିଲୁ ପ୍ରିଣ୍ଟ କୁର୍ତ୍ତି ସମ୍ବଲପୁରୀର, ଯେନ୍ଟା କି ଆମର ସେନେ ଗୁଟେ ସପ୍ ଟେ ଥିଲା ଆଗରୁ, 5 ମନ୍ଥସ୍ ବିଫୋର ଗୁଟେ ଆମର ପାଖେ ସପ୍ ଥିଲା, ଯେନ୍ଥିରେ ଆମେ ମା ମଙ୍ଗଳା ହ୍ୟାଣ୍ଡଲୁମ୍ କେ ବି ଭାବିଥିଲୁ କି ସେ ସେନ୍ତା ଟାଇପର ଆମେ ଡିଲ୍ କରମୁ ମା ମଙ୍ଗଳାରେ, ଆଉ ଆମେ ବହୁତ ସମ୍ବଲପୁରୀ ବି ବିକମୁ ଆଉ ନର୍ମାଲ କୁର୍ତ୍ତି ବି ବିକମୁ। ତ ଆମେ ସବୁ ପ୍ରକାର ଆଭେଲେବଲ ରଖିଥିଲୁ। ସେଥିଲାଗି ମା ମଙ୍ଗଳା ହ୍ୟାଣ୍ଡଲୁମ୍ କେ ଆସଲା ପରେ ଆମର ଟିକେ ମାଇଣ୍ଡ ଚେଞ୍ଜ ହେଲା। ଆମେ ବେଶୀ ଫୋକସ୍ ସମ୍ବଲପୁରୀର, ଅରିଜିନାଲ ସମ୍ବଲପୁରୀ ଉପରେ କଲୁ। ତ ଆମର ପାଖେ, ଫିର୍ ବି ଆମେ 2 ମାସ ତକ୍ ଭାବଲୁ ଆଉ ନୂଆ ନୂଆ ଷ୍ଟକ୍ ମାନେ ସବୁବେଲେ ଆଭେଲେବଲ ରଖୁଥିଲୁ। ତ ସେ ସବୁ କିଛି ଷ୍ଟକ୍ କେ ଆମେ ଆଉଟ୍ କରବାର୍ ଲାଗି ଚାହୁଁଛୁ। ସେଥିଲାଗି ଆପଣଙ୍କୁ ଆଜି ମୁଇଁ ଦେଖାମି 250, 250 ରେଞ୍ଜରେ ବହୁତ ସୁନ୍ଦର ସୁନ୍ଦର କୁର୍ତ୍ତି ମାନେ। ସେଦିନ ଦେଖେଇଥିଲି ଅଧା, ଆଜି ଚାଲୁନ୍ ପୁରା ଦେଖେଇଦେମି। ଚାଲୁନ୍ ଷ୍ଟାର୍ଟ କର୍ମା। କେତେ ସୁନ୍ଦର କୁର୍ତ୍ତି ହେଇଛେ ଦେଖୁନ୍। ଇଟା ଆପଣ ମାନେ ଖାଲି S ଆଉ M ସାଇଜର ମତେ କଣ୍ଟାକ୍ଟ କରବେ। ଇଥିରେ L, XL, double XL କିଛି ବି ଆଭେଲେବଲ ନାଇନ। ବାଇ ଚାନ୍ସ ଗୁଟେ ପିସ୍ ଯଦି ଥିବା ବେଲେ ବହୁତ ବଡ଼ କଥା, ହେଲେ ମତେ S ଆଉ M size ମତେ କଣ୍ଟାକ୍ଟ କରବେ ଇ କୁର୍ତ୍ତିର। ଆଉ ଆପଣଙ୍କୁ ଡାଇରେକ୍ଟ ଯେନ୍ ପିସ୍ ଭଲ୍ ଲାଗୁଛେ ସେ ତାର ସ୍କ୍ରିନସଟ୍ ଦେଇକରି ମତେ କହେବେ, କାଏଁଥି ଲାଗି ଇଥିରେ ମୁଇଁ ବେଶୀ ଡିଷ୍ଟର୍ବ ହେଇଯିବି ବେଲେ ମୋର୍ କାମ କରି ନାଇଁ ପାରେ। 250 ରୁପିଜ ଆପଣଙ୍କୁ ପଡ଼ବା ଇ ସବୁ କୁର୍ତ୍ତି ମାନେ। ଦେଖୁନ୍, 250 ରୁପିଜ, 250 ରୁପିଜ ପଡ଼ବା ଆପଣଙ୍କୁ। ଗୁଟେ ଗୁଟେ କରି ଦେଖାବାର କାରଣ ଇଟା ଯେ ଆପଣ ମାନଙ୍କୁ ମୁଇଁ ସ୍କ୍ରିନସଟ୍ ଦେଇକରି ଆପଣ ମାନେ ମତେ ଦେଇ ପାରବେ ଜିନିଷଟା। ଇଟା ବି 250 ରୁପିଜ ପଡ଼ବା। S ଆଉ M ସାଇଜର ମତେ କଣ୍ଟାକ୍ଟ କରବେ। 36 ଆଉ 38 ସାଇଜ ଯେନ୍ ମାନେ ପିନ୍ଧୁଛନ୍, ସେମାନେ ହିଁ ମତେ କଣ୍ଟାକ୍ଟ କରବେ ଇ ସବୁ କୁର୍ତ୍ତି ଲାଗି। 250 ରୁପିଜରେ ଇଟା ମାନେ ସବୁ ଆଭେଲେବଲ ହେଇଯିବା ଆପଣ ମାନଙ୍କର ପାଖେ। ଯେନ୍ଥିରେ ଯେନ୍ତା ଦେଖା ଯାଉଛେ, ଏକ୍ଜାକ୍ଟ ହେନ୍ତା ହିଁ ଆସବା। କପଡ଼ା କଟନ କ୍ୱାଲିଟି ବଢ଼ିଆ ଅଛେ, ଆଉ ଆପଣ ମାନେ ରେଗୁଲାର ଆରାମରେ ପିନ୍ଧି ପାରବେ, କିଛି ସେଥିରେ ଟେନସନ ନେବାର ନାଇଁନ। ଆଉ ଇ ସବୁ କୁର୍ତ୍ତି ଆମର ପାଖେ ଏବେ ଆଭେଲେବଲ ଅଛେ। କେନ୍ଥିରେ ଗୁଟେ ପିସ୍ ଅଛେ, କେନ୍ଥିରେ ଦୁଇ ପିସ୍ ଅଛେ। ଆପଣ ମାନଙ୍କୁ ଯଦି ଦରକାର ଅଛେ, ଆପଣ ମାନେ ଜଲଦି ଜଲଦି କଣ୍ଟାକ୍ଟ କରବେ। ଏ ଭିଡିଓ ସାଙ୍ଗେ ସାଙ୍ଗେ ଏବେ ଫେସବୁକରେ ଆଉ ୟୁଟ୍ୟୁବରେ ଅପଲୋଡ ହେଇଯିବା। ଆଉ ଖାଲି M ଆଉ S size ମତେ କଣ୍ଟାକ୍ଟ କରବେ। 250 ରୁପିଜରେ ପିଓର କଟନର କୁର୍ତ୍ତି, କଲର ବଲର ଗ୍ୟାରେଣ୍ଟି, କିଛି ବି ନାଇଁ ଯିବାର କଲର। ଆମର ବହୁତ ଜନ ସମସ୍ତେ ପ୍ରାୟ ୟୁଜ କରସନ୍ ସମ୍ବଲପୁରୀ ପ୍ରିଣ୍ଟର କୁର୍ତ୍ତି ମାନେ। ଆଜି ଟିକେ ନର୍ମାଲ ପ୍ରିଣ୍ଟର ବି କୁର୍ତ୍ତି ଦେଖାମି। ସବୁ କୁର୍ତ୍ତି ଭଲ ହିଁ ପଡ଼ବା, କେନ୍ସି କୁର୍ତ୍ତି କିଛି ଖରାପ ନାଇଁ ପଡ଼େ। ସବୁ 250 ରୁପିଜରେ ଆସିଯିବା। ଦେଖୁନ୍ କେତେ ସୁନ୍ଦର ହେଇଛେ। S ଆଉ M size ମତେ କଣ୍ଟାକ୍ଟ କରବେ। S ଆଉ M size ପାଇବାର ଲାଗି ହେଲେ ମା ମଙ୍ଗଳା ହ୍ୟାଣ୍ଡଲୁମ୍ କେ ଆପଣ ମାନେ ସ୍କ୍ରିନସଟ୍ ଦେଇକରି ଆମର୍ ନମ୍ବର କେ ପଠେଇଦେବେ, ଆଉ ଆଡ୍ରେସ ଡିଟେଲ, ଆଉ ଏଥିରେ ଆମକୁ ସିପିଂ ଆପଣଙ୍କୁ ଦେବାକେ ପଡ଼ବା। ସିପିଂ ଦେବେ, ସିପିଂ 50ରୁ 80, 100 ଭିତରେ ଯେନ୍ ଏରିଆର ଜାନିକରି ଯେନ୍ତା ସିପିଂ ଲାଗବା। 250 ରୁପିଜରେ ଇ ସବୁ ଆଭେଲେବଲ ଅଛେ। ଇଟା ଗୁଟେ ଖାଲି ପିସ୍ ଅଛେ, ଯେନ୍ଟା କି 300 ପଡ଼ବା, 300 ପଡ଼ବା। ଇଟା ଟିକେ ବଡ଼ ସାଇଜ ବି ଅଛେ, କିନ୍ତୁ ମତେ ଆପଣ L size, XL size contact ନାଇଁ କରବେ। ଇଥିରେ କାଣା କଟନ ଏ, ଶ୍ରିଙ୍କ ହେଇଯିବା, ତ ଟିକେ ପ୍ରୋବ୍ଲେମ ହେବା ମତେ ଲାଗଲା। ଫାର୍ଷ୍ଟ ଭିଡିଓରେ ମୁଇଁ L size ବି କହିଦେଇଥିଲି, କିନ୍ତୁ ମତେ ଲାଗୁଛେ କି L size ଦେବି ବେଲେ ଆପଣ ମାନେ ଠିକ୍ ସେ ୟୁଜ ନାଇଁ କରି ପାରନ୍, ହଇରାଣ ହେବେ। ସେଥିର୍ ଲାଗି ବୋଲିକରି ଚାଲୁନ୍ ଦେଖମା ଫିର୍ କେତେଟା କୁର୍ତ୍ତି। ଆମର୍ ସପ୍ ଅଛେ ତ ମଝି ମଝିରେ କଷ୍ଟମର ଆସି ଯାଏସନ୍, ସେଥିଲାଗି ଆମେ ଭିଡିଓ କେ ପଜ୍ ମାରି ଦେସୁଁ। କେନ୍ କୁର୍ତ୍ତି ଯଦି ରିପିଟ୍ ହେଲା ବେଲେ ଆପଣ ଦେଖିଦେବେ ଆଉ ଥରେ, କିଛି ନାଇଁ। ଏଇଟା ସବୁ 250 ରୁପିଜ ପଡ଼ବା। 250 ରୁପିଜରେ S ଆଉ M ସାଇଜର ପ୍ରାୟ ଆଭେଲେବଲ ଅଛେ। XL ର କେତେଟା ପିସ୍ ଅଛେ, ଯେନ୍ଟା କି ଆମେ ଡିଷ୍ଟିଂଗୁଇଶ କରି ନା ପାରୁ। ହେଇ M ଆଉ S ର ଭେରାଇଟିରେ ଏକା ଯିବା। ଇଟା ସବୁ 250 ରୁପିଜ କରି କରି ଆପଣଙ୍କୁ ପଡ଼ିଯିବା। ସୁନ୍ଦର ହେଇଛେ କୁର୍ତ୍ତି ମାନେ ଦେଖୁନ୍, କଟନ କୁର୍ତ୍ତି, ସମ୍ବଲପୁରୀ ପ୍ରିଣ୍ଟର କୁର୍ତ୍ତି ମାନେ 250 ରୁପିଜରେ। କଲର ବଲର କିଛି ବି ଡିସକଲର ନାଇଁ ହୁଏ, ବହୁତ ସୁନ୍ଦର କ୍ୱାଲିଟିରେ ଆଭେଲେବଲ ହେଇଯିବା। ଏଥିଲାଗି ଆପଣ ସ୍କ୍ରିନସଟ୍ ନେବେ ଆଉ ମୋର୍ ଦେଇଥିବା ନମ୍ବରରେ ଆପଣ ହ୍ୱାଟ୍ସଆପ୍ କରିଦେବେ ଆଉ ଆଡ୍ରେସ ଡିଟେଲ, ପେମେଣ୍ଟ ଡିଟେଲ୍ସ ଦେବେ। ଆମେ ଆପଣଙ୍କୁ ସେମ୍ ଡେ ଦିନ ଡେଲିଭର କରାମୁ, ଯଦି ଆପଣ 1-1:30 ବଜେ ତକ୍ ବି ଆପଣ ପେମେଣ୍ଟ କରି କରି ଆଡ୍ରେସ ଦେଇଦେବେ ତ। ଏଇଟା 250 ରୁପିଜ ସବୁ ଆସିଯିବା। ଏ ସୁନ୍ଦର ସୁନ୍ଦର ପ୍ରିଣ୍ଟ ମାନେ ହେଇଛେ। ଦେଖୁନ୍। ଏ ସବୁ କୁର୍ତ୍ତି, ଏଟା ଚାର ପିସ୍ ଆଭେଲେବଲ ଅଛେ ଷ୍ଟାର ଡିଜାଇନରେ। ଏ ସବୁ କୁର୍ତ୍ତିରେ ବି ଅଛେ, ଏଟା ସବୁ ଦେଖା ହେଇଛେ ଆପଣଙ୍କୁ। ଏଟା ଗୁଟେ କୁର୍ତ୍ତି ନୂଆ ଦିଶୁଛେ, ଏଟା ଦେଖମା। ଦେଖୁନ୍, ଏଟା ଗୁଟେ 300 କି କୁର୍ତ୍ତି ଅଛେ। ଏଟା ଗୁଟେ ଷ୍ଟାଇଲିଶ କୁର୍ତ୍ତି ଅଛେ, 300 ପଡ଼ବା ଏଟା। ଏଟା ଗୁଟେ ଘେର ବାଲା କୁର୍ତ୍ତି ଅଛେ, ଏଟା 400 ପଡ଼ବା ଆପଣଙ୍କୁ। କେତେ ସୁନ୍ଦର ହେଇଛେ ଦେଖୁନ୍, 400 ଆପଣଙ୍କୁ ପଡ଼ବା। କିଛି ବି କଲର ଡିସକଲର ନାଇଁ ହୁଏ, ସୁନ୍ଦର କ୍ୱାଲିଟିରେ ଅଛେ କୁର୍ତ୍ତି ମାନେ। 400 ପଡ଼ବା। ଏଟା 38, ମେ ବି 40 କେ ଆସିପାରେ ନାଇଁ, ଆପଣ M ସାଇଜର ହିଁ ମତେ କଣ୍ଟାକ୍ଟ କରବେ ବେଲେ ଭଲ୍ ହେବା। ଏଟାର କାଏଁ ଥିଲେ ସାଇଜର ହେନ୍ତା କିଛି ନାଇଁ ଆସେ କି ବହୁତ ସାଇଜ ଆଭେଲେବଲ ହେସି। ଏବେ ତକ୍ ଆମେ ଏନ୍ତେ ହିଁ ପାଇଛୁଁ। ଏଟା ଗୁଟେ ଦେଖୁନ୍। ଏଟା 250 ରୁପିଜରେ ଆସବା। ଏଟା ଗୁଟେ ବି 250ରେ ବୋଥ ସାଇଡରେ ପ୍ରିଣ୍ଟ ଅଛେ, 250 ରୁପିଜ। ଏଟା ଗୁଟେ କୁର୍ତ୍ତି ଆସବା 300ରେ, 300ରେ ବହୁତ ସୁନ୍ଦର ହେଇଛେ, 300ରେ ଆସବା। ଇ ସବୁ କୁର୍ତ୍ତି ମାନେ ଆମର ପାଖେ ଆଭେଲେବଲ ଅଛେ 250 ରୁପିଜରେ। ଚାଲୁନ୍ ଦେଖମା କେତେଟା ଅଲଗା କୁର୍ତ୍ତି ବି, ଇକତ ପ୍ରିଣ୍ଟର କୁର୍ତ୍ତି ଦେଖମା। ଏବେ ଆମେ ସମ୍ବଲପୁରୀ ପ୍ରିଣ୍ଟର କୁର୍ତ୍ତି ଦେଖିଥିଲା, ଏବେ ଆମେ ଦେଖମା ଇକତ ପ୍ରିଣ୍ଟର କୁର୍ତ୍ତି। ଏଟା ଦେଖୁନ୍, ଗୁଟେ ଛୋଟ ହାତ ଅଛେ ଭିତରେ, ଏଟା ବାହାରେ ସ୍ଲିଭଲେସ୍ ଅଛେ, ଆଉ ଭିତରେ ତାର ଛୋଟ ହାତ ଅଛେ, 4 ଇଞ୍ଚର ହାତ ଆସବା, 4 ଟୁ 5 ଇଞ୍ଚର ହାତ ଆଭେଲେବଲ ଅଛେ ଭିତରେ। ଏ ସବୁ ତ ଇକତ ପ୍ରିଣ୍ଟର କୁର୍ତ୍ତି ମାନେ, ସମ୍ବଲପୁରୀ ପ୍ରିଣ୍ଟର କୁର୍ତ୍ତି ମାନେ। ଏଟା ଆଉ ଗୁଟେ ରହେବା ୟେଲୋରେ ଇକତ ପ୍ରିଣ୍ଟର କୁର୍ତ୍ତି। କେତେ ସୁନ୍ଦର ହେଇଛେ ଦେଖୁନ୍, ପଛ ଆଡ଼େ ଏନ୍ତି ତାର ନେକ୍ ଡିଜାଇନଟା ଅଛେ। 250 ରୁପିଜରେ ସବୁ ଆଭେଲେବଲ ଅଛେ। ଏ ସବୁ 250 ରୁପିଜରେ ଆମେ ମାନେ ଆପଣମାନଙ୍କର ଲାଗି ରାକ୍ଷୀରେ ଅଫର ଦେଇଛୁଁ, ରାକ୍ଷୀ ଅଫର ଏଇଟା। ଆଉ ଆମେ ଆଉ ଗୁଟେ ଭିଡିଓ ବି ନେଇକିରି ଆସମୁ ସମ୍ବଲପୁରୀ କୁର୍ତ୍ତି ଉପରେ, ସମ୍ବଲପୁରୀ କୁର୍ତ୍ତି ଉପରେ ବି ଅଫର ଦେମୁ ଆପଣଙ୍କୁ। ଆଉ ଇକତ ପ୍ରିଣ୍ଟର କୁର୍ତ୍ତି କାଣା ଅଛେ ହେନୁ ମତେ ଟିକେ ଦେଖେଇଦେବ। ଇକତ ପ୍ରିଣ୍ଟରେ ଏଇଟା ଗୁଟେ ଦେଖୁନ୍, ଏଇଟା ବି ମେରୁନିଶ ରେଡ କଲରରେ, ଜିନ୍ସରେ ଟପ୍ ହିସାବରେ ବି ପିନ୍ଧି ପାରବେ, ପଛ ଆଡ଼େ ଏନ୍ତା ଅଛେ। ଏଇଟା ସବୁ ନର୍ମାଲ କୁର୍ତ୍ତି ମାନେ ରହେବା। ଇକତ ପ୍ରିଣ୍ଟର କୁର୍ତ୍ତି ମାନେ କାଣା ଅଛେ ଦେଖିଦେମା। ଏଇଟା ଗୁଟେ ରାଉଣ୍ଡ କୁର୍ତ୍ତିଟେ ଦେଖୁନ୍, ଗୁଟେ ହିଁ ପିସ୍ ଆଭେଲେବଲ ଅଛେ, ତ ମୁଇଁ ଦେଖେଇ ଦେସି ବୋଲି ଭାବୁଛେ। 400 ଦେଖୁନ୍ ଘେର କୁର୍ତ୍ତି, 400 ଘେର କୁର୍ତ୍ତି ଆସବା। ଚାଲୁନ୍ ଦେଖମା ଆମେ 250 ରୁପିଜରେ ଆଉ କେତେଟା କୁର୍ତ୍ତି। ଆପଣମାନେ ସ୍କ୍ରିନଶଟ ନେଇକରି ମତେ ଦେବେ। ଏଇଟା ଦେଖୁନ୍, ଏଇଟା ଆଭେଲେବଲ ଅଛେ ଆମର M ସାଇଜରେ, M ସାଇଜରେ 250 ରୁପିଜରେ ଆଭେଲେବଲ ଅଛେ। ଏଇଟା ଅଛେ L ସାଇଜରେ ଆଭେଲେବଲ, 250 ରୁପିଜ ମାତ୍ର। L size available. ଏଇଟା ଅଛେ ଆପଣଙ୍କର XL ରେ ଅଛେ ଆଭେଲେବଲ, 250 ରୁପିଜ। ଇତାର ଦାମ ମାନେ ବେଶୀ ବେଶୀ ହେ, ଆମେ ମାନେ ଆପଣଙ୍କୁ ଡିସକାଉଣ୍ଟରେ ଦେମୁ ବୋଲିକରି, ଅଫର ଛାଡ଼ିଛୁଁ ବୋଲିକରି ଆପଣଙ୍କୁ କମ୍ କମ୍ ରେଞ୍ଜରେ ଅଫର କରୁଛୁଁ। ଏଇଟା ଗୁଟେ ଅଛେ L ସାଇଜର ଇକତ କୁର୍ତ୍ତି, ଇକତ ପ୍ରିଣ୍ଟ କୁର୍ତ୍ତି 250 ରୁପିଜରେ। କେତେ ସୁନ୍ଦର ହେଇଛେ ଲେହେରିଆ ପ୍ରିଣ୍ଟରେ କୁର୍ତ୍ତି। M ସାଇଜର କୁର୍ତ୍ତି, M ସାଇଜର କୁର୍ତ୍ତି ଅଛେ 250 ରୁପିଜରେ। ଏଇଟା ଗୁଟେ ଗୁଟେ ପିସ୍ ଆଭେଲେବଲ ଅଛେ, ଗୁଟେ ଗୁଟେ ପିସ୍ ଆଭେଲେବଲ ଅଛେ 250 ରୁପିଜରେ। M size kurti 250 ରୁପିଜ। ସୁନ୍ଦର ହେଇଛେ ଦେଖୁନ୍, 250 ରୁପିଜ। ସବୁ M ଆଉ S ସାଇଜର କୁର୍ତ୍ତି ମାନେ, ଯେନ୍ଥିରେ ହାତ ଅଛେ, ସେଟା ଛୋଟ ଛୋଟ ହାତ ଅଛେ, ସେଥିରେ ଏନ୍ତା ସ୍ଲିଭଲେସ୍ ରହେବା। ଯେ ସ୍ଲିଭଲେସ୍ ଚାହିଁଲେ ସ୍ଲିଭଲେସ୍ ପିନ୍ଧି ପାରବେ, ଆଉ ଯେ ଚାହିଁବେ ବେଲେ ହାତ ଲଗେଇ ପାରବେ। ଏଟା 250 ରୁପିଜରେ S ଆଉ M ସାଇଜର କୁର୍ତ୍ତି ମାନେ ଆମର ପାଖେ ଆଭେଲେବଲ ଅଛେ। ମା ମଙ୍ଗଳା ହ୍ୟାଣ୍ଡଲୁମ୍, ମେନ୍ ରୋଡ, ବୁଢ଼ାରଜା ଉପରେ, ସମ୍ବଲପୁରରେ ଆମର ସପ୍ ଆଭେଲେବଲ ଅଛେ। M ଆଉ S size ର ଆଭେଲେବଲ ଅଛେ। ସବୁ 250 ରେ ଆଭେଲେବଲ ହେଇଯିବା। ରାକ୍ଷୀ ଅଫର ଆଏ, ରାକ୍ଷୀ ଲାଗି ଆମେ ମାନେ ଏତେ ସୁନ୍ଦର ସୁନ୍ଦର କୁର୍ତ୍ତି, ତାର କାମ ଦେଖୁନ୍ ହାତରେ, ତାର ହାତରେ କାମ ଦେଖୁନ୍। 250 ରୁପିଜ ମାତ୍ର ଆଭେଲେବଲ ଅଛେ, M ଆଉ S size. ଇଟା ଗୁଟେ ବାଟିକ ପ୍ରିଣ୍ଟ, ଲେହେରିଆ ପ୍ରିଣ୍ଟ, ଆପଣ ଯାହା କହିପାରବେ ଅଛେ। ଇଟା ଦେଖୁନ୍ କେନ୍ତା ହେଇଛେ କାମ, ଏଥିରେ ସୁନ୍ଦର ହେଇଛେ। ଇ କୁର୍ତ୍ତି ବି 250 ରୁପିଜ ରେ ଆଭେଲେବଲ ଅଛେ। ଏ ସବୁ ଛୋଟ ଛୋଟ ସାଇଜ ର କୁର୍ତ୍ତି ମାନେ ଆଏ। ଆଗକେ ଆମେ ନେଇକରି ଆସମା ବଡ଼ ସାଇଜ, ଏବେ ଆମର ପାଖେ ଛୋଟ ସାଇଜ ର ଇ କୁର୍ତ୍ତି ମାନେ ଆଭେଲେବଲ ଅଛେ 250 ରୁପିଜ ରେ। ଇତାର ପ୍ରିଣ୍ଟ ଫ୍ରିଣ୍ଟ ସବୁ କିଛି ନାଇଁ ଛାଡ଼େ, ବହୁତ ସୁନ୍ଦର କ୍ୱାଲିଟି ରହେବା। ଯେନ୍ତା ନର୍ମାଲ ଆପଣ ସପ୍ ରୁ ଘିନସନ୍ ସେନ୍ତା ଟାଇପ ର କୁର୍ତ୍ତି ଆଏ, ଆମେ ଅଫର ରେ ଛାଡ଼ି ଦଉଛୁଁ। ଆମର ପାଖେ ଆମେ ପିଓରଲି ହ୍ୟାଣ୍ଡଲୁମ୍ ଉପରେ କାମ କରୁଛୁଁ, ତ ଏଇଟା ସବୁ ଅଫର ରେ ଛାଡ଼ି ଦଉଛୁଁ, 250 ରୁପିଜ। ଦେଖୁନ୍ କେନ୍ତା ସୁନ୍ଦର ୱାର୍କ ହେଇଛେ। ଏଇଟା ଧାଗାର ୱାର୍କ ଆଏ, ଥ୍ରେଡ ୱାର୍କ ଆଏ, ଏଇଟା ପ୍ରିଣ୍ଟ ନୁହେଁ, ଏଇଟା ସବୁ ଥ୍ରେଡ ୱାର୍କ ଆଏ, ଥ୍ରେଡ ୱାର୍କ ହେଇଛେ। ଏଇଟା ବି ଆପଣଙ୍କୁ 250 ରୁପିଜ। ପଛ ଆଡ଼େ ତାର କେନ୍ତା ଗଲା ହେଇଛେ ଦେଖୁନ୍, 250 ରୁପିଜ ରେ ଆଭେଲେବଲ ହେଇଯିବା। ଏଇଟା ବୋଧେ L size ରେ ଆଭେଲେବଲ ଅଛେ। L size ବି ଯେ ପିନ୍ଧୁଛନ୍ ସେ ଆମକୁ କଣ୍ଟାକ୍ଟ କଲେ ବି ଏଇଟା ଦେଇ ପାରମୁ L size. ଏଇଟା ଗୁଟେ ଦେଖୁନ୍, ସୁନ୍ଦର ପ୍ରିଣ୍ଟ ହେଇକରି ହେଇଛେ। ଏଇଟା ବି 250 ରୁପିଜ ରେ ଅଛେ, S ଆଉ M size ର କୁର୍ତ୍ତି। ଏ ସବୁ ଆସିଯିବା, ଏଇଟା ମାନେ ସବୁ 250 ରୁପିଜ ରେ ଆସିଯିବା। ସୁନ୍ଦର ହେଇଛେ କୁର୍ତ୍ତି ଦେଖୁନ୍। ଏଇଟା ପ୍ରିଣ୍ଟ ନୁହେଁ, ଏଇଟା ଥ୍ରେଡ କାମ ଆଏ। କେତେ ସୁନ୍ଦର ହେଇଛେ କୁର୍ତ୍ତି। 250 ରୁପିଜ ରେ ଏ କୁର୍ତ୍ତି ଆଭେଲେବଲ ଅଛେ। ସବୁ କୁର୍ତ୍ତି 250 ରୁପିଜ ରେ ଆଭେଲେବଲ ଅଛେ। ମା ମଙ୍ଗଳା ହ୍ୟାଣ୍ଡଲୁମ୍, ମେନ୍ ରୋଡ, ବୁଢ଼ାରଜା ସପ୍ ଆମର ଲୋକେସନ ଅଛେ। ଇନ ସମ୍ବଲପୁରରେ ଆମର ସପ୍ ଅଛେ। ଆମେ online all over India home delivery system ରଖିଛୁଁ। ଆପଣମାନେ ଯେନ୍ଟା ବି ନେବେ, ସେଟା ସ୍କ୍ରିନସଟ୍ ନେଇକରି ଆମକୁ ଦେବେ, ଆମେ ଆପଣଙ୍କୁ home delivery system, post office, ପୋଷ୍ଟାଲରେ ପଠେଇଦେମୁ। ଆଉ ଯଦି ଆପଣ ଆମର ସପ୍‌କେ ଭିଜିଟ୍ କରବାର୍ ଲାଗି ଚାହେଁବେ, ତ ଆମର ସପ୍ ଅଛେ ମେନ୍ ରୋଡ, ବୁଢ଼ାରଜା, ସମ୍ବଲପୁରରେ। ମୋ ନମ୍ବର ଆପଣଙ୍କୁ ତଲେ ଦିଆହେବା, ଡେସ୍କ୍ରିପସନରେ ନମ୍ବର ଶୋ ହେବା, ଆପଣମାନେ ସେନୁ ଆମକୁ କଲ୍ କରିପାରବେ, ଆମର ସପ୍‌କେ ବି ଭିଜିଟ୍ କରିପାରବେ। 250 ରୁପିଜରେ କଫି କଲରର କୁର୍ତ୍ତି। 200ରେ ଅଛି ଏଇ କୁର୍ତ୍ତି, 200ରେ ଏଇ କୁର୍ତ୍ତି ଅଛି। ଏଟା କେତେ ସୁନ୍ଦର କୁର୍ତ୍ତି ହେଇଛେ ଦେଖୁନ୍, ଅଲ୍ ଓଭର ବଡିରେ ପ୍ରିଣ୍ଟ ଅଛେ। 250 ରୁପିଜ ଏ ସବୁ କୁର୍ତ୍ତି। 250 ରୁପିଜ। M ଆଉ S ସାଇଜର ଯେନ୍‌ମାନକୁ ଲାଗୁଛେ, ସେମାନେ କଣ୍ଟାକ୍ଟ କରବେ। ଦେଖୁନ୍ କେତେ ସୁନ୍ଦର ହେଇଛେ କୁର୍ତ୍ତି। ଏଟା ଗୁଟେ ସମ୍ବଲପୁରୀ ପ୍ରିଣ୍ଟର କୁର୍ତ୍ତି ଅଛେ, 250 ରୁପିଜରେ ଅଛେ। ଏଟା ମାନେ ସବୁ ହେଙ୍ଗର କାଢି ଦିଅ, ହେଙ୍ଗରରେ ନାଇଁ ରଖ। ଏଟା ଗୁଟେ ଦେଖୁନ୍ କେତେ ସୁନ୍ଦର ହେଇଛେ, ଥ୍ରେଡ ୱାର୍କ ହେଇଛେ, କେତେ ବଢିଆ, କେତେ ସୁନ୍ଦର ଥ୍ରେଡ ୱାର୍କ ହେଇଛେ। ଏଟା L ସାଇଜର ବି ଜନକେ ଆରାମ ସେ ଲାଗିଯିବା। ଏଟା 250 ରୁପିଜରେ ଆସିଯିବା। ଏଟା ଜରି ୱାର୍କ ହେଇଛେ ଦେଖୁନ୍, ଏଟା ମାନେ ସବୁ 250 ରୁପିଜରେ ଆପଣମାନକୁ ଆଭେଲେବଲ ହେଇଯିବା। ଏଟା ସବୁ ରାକ୍ଷୀ ଲାଗି ଆମେ ଏଟାକେ ଷ୍ଟକ୍ ଆଉଟ୍ କରୁଛୁ। ରାକ୍ଷୀରେ ଆପଣମାନେ ନଉନ୍ ଆଉ 250 ରୁପିଜରେ ଆପଣ ମାନେ ଗିଫ୍ଟ ବି କରିପାରବେ ଆଉ ବଢିଆ ସେ ୟୁଜ୍ ବି କରିପାରବେ, ୟୁଜ୍ ବି ହେବା, କାହାକେ ଗିଫ୍ଟ ବି କରିପାରବେ। ଆପଣଙ୍କର ବହେନ ଗୁଟେ ଜାଗାରେ ପାଞ୍ଚଟା ବି ଗିଫ୍ଟ ଦେଇପାରବେ। ସୁନ୍ଦର ହେଇଛେ, 250 ରୁପିଜରେ। ସବୁ କୁର୍ତ୍ତି 250 ରୁପିଜରେ ଆସିଯିବ। ସବୁ ସମ୍ବଲପୁରୀ ଲଗାମା। ଇଟା ଗୁଟେ ଦେଖୁନ୍ କୁର୍ତ୍ତି, କେତେ ସୁନ୍ଦର ହେଇଛେ। ସମ୍ବଲପୁରୀ ପ୍ରିଣ୍ଟରେ ଛୋଟ ଛୋଟ ହାତରେ ହ୍ୱାଇଟ ଉପରେ ଯେନ୍ ମାନେ ପସନ୍ଦ କରସନ୍ ପିନ୍ଧବାର୍ ଲାଗି, ସେମାନେ ପିନ୍ଧି ପାରବେ। ପିଓରଲି କଟନ ଉପରେ କୁର୍ତ୍ତି, 250 ରୁପିଜର କୁର୍ତ୍ତି। ସବୁ 250 ରୁପିଜରେ ଆସିଯିବା। ଭିଡିଓ ଭଲ୍ କରି ଆସୁଛେ ତ? ସୋନୁ ଦିଦି ଯେତେ ପଛେ ପଛେ ଯାଉଛନ୍, ତାଙ୍କୁ ଆମେ ମାଡ଼ି ମାଡ଼ି ଚାଲିଛୁ। 250 ରୁପିଜରେ ଇ ସବୁ ଜିନିଷ ଆପଣମାନଙ୍କୁ ଆଭେଲେବଲ ହେଇଯିବା। ଦେଖୁନ୍, ଇଟା ଗୁଟେ ଏକ୍ସେଲ ସାଇଜର କୁର୍ତ୍ତି ଅଛେ। ଇଟା ଆରାମରେ ଜଣେ ଏକ୍ସେଲ ଚାହିଁଲେ ପିନ୍ଧି ପାରବେ। କେତେ ସୁନ୍ଦର ହେଇଛେ କୁର୍ତ୍ତି ଦେଖୁନ୍, 250 ରୁପିଜ ଆସବା। କୁର୍ତ୍ତି 250 ରୁପିଜ। ଗୋଟେ 400କେ କୁର୍ତ୍ତିଟେ ଅଛେ, ସୁନ୍ଦର ହେଇଛେ, ଅଗଷ୍ଟ 15ରେ ୟୁଜ ହେଇ ପାରବା। 250 ରୁପିଜରେ ମ୍ୟାକ୍ସିମମ୍ ଟୁ ମ୍ୟାକ୍ସିମମ୍ କୁର୍ତ୍ତି ଆମର ରହୁଛେ। ସବୁ ଆସିଯିବା 250 ରୁପିଜରେ। ଇଟା ଦୁଇଟା ଫେର୍ ସମ୍ବଲପୁରୀ ପ୍ରିଣ୍ଟର କୁର୍ତ୍ତି ଦୁଇଟା ଅଛେ। ଆପଣମାନଙ୍କୁ ଆଜି ଆମର 250 ରୁପିଜର କଲେକ୍ସନ ଦେଖେଇଦେଲି। ଆପଣମାନଙ୍କୁ ଯଦି ଭଲ ଲାଗଲା, ଆପଣମାନେ କମେଣ୍ଟ କରବେ, ଆମର ଭିଡିଓକେ ସେୟାର କରିଦେବେ, ଆମକୁ ଫେସବୁକରେ ଆଉ ୟୁଟ୍ୟୁବରେ ଲାଇକ୍ କରିଦେବେ, ସବସ୍କ୍ରାଇବ କରିଦେବେ। ଧନ୍ୟବାଦ, ନମସ୍କାର।